ହାଇ ଗାଇଜ୍, ଜୁହାର। ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ବହୁତ ଭଲସେ ଥିବେ ଆଉ ମୁଇଁ ବହୁତ ଭଲସେ ଅଛେ। ଦେଖିପାରୁଥିବେ ନାକେ ଗୋଟେ କାଣା ବାହାରିଛେ କରେଣ୍ଟ, ବହୁତ ଡର ଥିସି ସେଟା। ରେଡ୍ ହେଇକି ଫୁଲି ଯାଇଛେ ପୁରା। ଘରର୍ କାମ୍ କିଛି ନାଇଁ କରବାର୍ ପଡ଼ଲା, ସବୁ ପଡ଼ିଛେ। ତାକୁ କରିକିନା ବି ଦେଖେଇ ଦଉଛେ ରହ, ସବୁ ଇଟା ପଡ଼ିଛେ। ଦିଶପାରନି ଭଲସେ, ଦେଖୁନ୍, କିଛି ନୁହେଁ କରେ ତାଲି। କପଡ଼ା ଲତା ବି ଦେଖୁନ୍, ପଛକେ ଦେଖଉଛେ କେନ୍ତା ସବୁ ଇଆଡ଼େ ସିଆଡ଼େ ପଡ଼ିଛେ। ଚାଲ ଆଜିର୍ ଭିଡ଼ିଓଟା ଷ୍ଟାର୍ଟ କର୍ମା। କାଣା କାଣା କରୁଛେ ଆପଣମାନଙ୍କୁ ସବୁ କିଛି ଦେଖାମି। ଚାଲୁନ୍ ଫିର୍ ଆଜିର୍ ଭିଡ଼ିଓ ବି ଷ୍ଟାର୍ଟ କର୍ମା। ଦେଖ, ଓପନ୍ କର। ଖାଲି ସେଟା ଇ ନ ଯେ ଡ୍ରେସ୍ ଇଟା। 14.5। 14.5 କେ। କେଭେ କେନ୍ତା ନିକି ଆମେ ଇଟା ଏନ୍ତା ରଖି ଆନିଛ କାଁ ହେଲା ତମେ? କେତେ ଇଟା? 8200। 8200 ବୋଲୁଛେ। ଦେଖ, ଝକାସ୍ ଦିଶୁଛେ ସତେ। ଭଲ୍ ଦିଶୁଛେ ନା? ହଁ, ଭଲ୍ ଦିଶୁଛେ। ଇଆଡ଼େ କରି ଦେଖ ଟିକେ, ଇଆଡ଼େ କରି ଟିକେ ଦେଖ ନି ଯେ କାଁ ଆସି। ଫଟୋ ସବୁ ଘିଚୁଛ ଯେ, କାଁ କାଁ? ବୋଇଲେ ଅଛେ କି ନି? ସାଧା ଗୋଟେ ଘିନି ଆନବ। ଇଟା ଏନ୍ତା ଅଛେ, ସାଧା ଘିନଲେ ବି ଚଲବା। ହେଲା। ଧର ପୁରା, ଧର ପୁରା ମଜା। ଗାଇସ୍, ଇଟା ତାର୍ ମାନେ ରାତିର ଭିଡ଼ିଓଟେ ଆମେ ବି ସୁଟ୍ କରିଛେଁ, କାଣା କି ଦିନ୍ ବେଲା ଆମେ କାମ୍ ଘରଟେ ଯାଇଥିଲୁ, ତାର୍ ମାନେ ଭୁଜି ଖାଇ। ତ ରାତିରଟା ଇଟା ଆପଣମାନଙ୍କୁ ଦେଖଉଛେଁ, ମୁଇଁ କାଣା ବନେଇଥିଲି ଯେ, ଦେଖୁନ୍ କାଣା ମୁଇଁ ବନେଇଛେଁ ଯେ। ଖଡ଼ାକେ ତାର୍ ମାନେ ତାୱାରେ ଇଟା କରିଛେଁ, ତାର୍ ମାନେ ତେଲ୍ ଦେଇକରି ତାର୍ ମାନେ ଫ୍ରାଏ କରିଦେଇଛେଁ, ସିଝେଇ କରି ରଖିଥିଲି। ଆଉ ତାର୍ ମାନେ ସେ ବେସନ୍ ସବୁ ମସଲା ଗୁଣ୍ଡ ଦେଇକରି, ନମକ୍ ଦେଇକରି ମିଶେଇକରି ତାର୍ ମାନେ ତେଲ୍ ଦେଇକରି ତାର୍ ମାନେ ତାୱାରେ ଇଟା କରିମି। କେଭେ ନାଇଁ ବନେଇଥି, ଭାବଲି କି ନୂଆଟେ ଗୁଟେ ଟ୍ରାଏ କରସି କେନ୍ତା ଲାଗ୍ବା ବୋଲିକରି। ତ ଦେଖୁନ୍ ମୁଇଁ କେନ୍ତା ବନଉଛେଁ ଯେ, ସବୁ ତାର୍ ମାନେ ଏଇଟା ମିକ୍ସ କରି ରଖିଥିଲି। ଆଉ ଟଣ୍ଟି ବସି ଯାଉଛେ, କାଁ କରବ। ଦେଖୁନ୍, ସବୁ ଦେଇ ଦଉଛେଁ ଏନ୍ତା। ଆଉ ଗାଇସ୍, କାଣା କି ଆଜ୍ ଭିଡ଼ିଓ ବ୍ଲଗ୍ କିଛି ତାର୍ ମାନେ କିଛି ଏନ୍ତା ସୁଟ୍ ନି କରିନ। ଶାଢ଼ୀ ବାଲା ଗୁଟେ ହେଇଥିଲା ଯେ ସେ ତାର୍ ସେ ଦିନ ବୋଲଛେ, ଶାଢ଼ୀ ଦେଖି ଦେଖି ଦିନଟା କଟିଗଲା ବା ଏଇଟା ନ। ଶାଢ଼ୀ ବାଲାରଟା ବି ଟିକେ ସୁଟ୍ କରିଛେଁ, ଦେଖିବେ କେନ୍ତା କେନ୍ତା ଶାଢ଼ୀ ମାନେ ଆନିଥିଲା, ସମ୍ବଲପୁରୀ ଶାଢ଼ୀ ମାନେ ଯେ। ଦେଖୁନ୍, ସବୁ ଦେଇ ଦଉଛେଁ ତାୱାରେ ପୁରା ସବୁ। ତେଲ୍ ବହୁତଟେ ଦେଇଥିଲି ଗାଇସ୍, ଇଟା ଗୁଟେ ନନଷ୍ଟିକ୍ ତାୱା ତ, ସେଥିର ଲାଗି ତାର୍ ମାନେ ତେଲ୍ ସବୁ ତରା ତରା ହେଇଯାଇଛେ, ମଝି ନେଇନ। ତ ସେଟା ଦେଖିବେ, ହାତେ ବି ଇଟା କରୁଛେଁ। ତ ଦେଖୁନ୍, ସବୁଆଡ଼େ ପୁରା ଦେଇଦେମି। ମୁଇଁ ଏନ୍ତା କେଭେ ନି ବନେଇଥି, ବନେଇଥିଲି ଆଗରୁ ଯେ ସେଟା ମସଲା ଦେଇକରି ବନେଇଥିଲି। ତ ଇଟା ଗୁଟେ ଫାର୍ଷ୍ଟ ଟାଇମ୍ ଏନ୍ତା ବେସନ୍ ଦେଇକରି ବନେଇଛେଁ। ଆଉ ବେସନ୍ ଖାଲି ନି ଦେବା, ଏଥି ସବୁ ମସଲା ଗୁଣ୍ଡଟା ଦିଆହେଇଛେ। ଆଉ ତାର୍ ମାନେ କାଣା କହେସନ୍ କି ସବୁ ମିକ୍ସ କରାହେଇଛେ। ଆଉ ତାର୍ପରେ ଖଡ଼ା କଚା ନି ରଖି ବେଲେ ସିଝେଇ କରି ରଖିଥିଲି। ତାର୍ ମାନେ କଚାଟା ବି ନି ସେ, କଚାଟା କରବ ବେଲେ ଟୋଟାଲି ନି ହୁଏ, ଭଲ୍ ବି ନି ଲାଗେ। ତ ଟିକେ ସିଝେଇ ଦେବେ, ସିଝେଇ କରି ରଖ୍ବେ। ଆଉ ତାପରେ ବେସନ୍, ମସଲା, ଯେତେ ମସଲା ଗୁଣ୍ଡ ଅଛେ ସବୁ ଦେବେ। ଦେଖୁନ୍ କେନ୍ତା ହେଇଥିଲା ଯେ, ତେଲ୍ ବହୁତଟେ ଦେଇଥିଲି ଗାଇସ୍, ନାଇଁହେଲେ ଭଲ୍ ନାଇଁ ଲାଗେ ନା। ଦେଖୁନ୍ କେନ୍ତା ଦିଶୁଛେ ଯେ। ଆଜି ଭିଡ଼ିଓଟା ଲମ୍ବା ନାଇନ, ବ୍ଲଗ୍ ବି କିଛି ସୁଟ୍ ନି କରି, ଟିକେ ଟିକେଟା କରିଛେଁ। ଘରର୍ କାମ୍ ବୁତା ବି ନି ଦେଖିନ। ତ ଦେଖୁନ୍ କେନ୍ତା ହେଇଥିଲା ଲୁକ୍ ଯେ। ରାତିର ଟେ ଭିଡ଼ିଓ ଏ। ଆଉ ତାର୍ ମାନେ ଆଜି କିଛି ନି ରାନ୍ଧି, ଖଡ଼ା ରାନ୍ଧିଥିଲି ଆଉ ଦାଲ୍ ରାନ୍ଧିଥିଲି, ମୁଗ୍ ଦାଲ୍। ତ ଆଜିର୍ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍ କରିବେ, ନୂଆ ଆସିଲେ ମୋ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ।